ସୋ ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। Welcome to my new Sambalpuri vlogs. ତ ଆଜି ହଉଛେ ଶ୍ରାବଣ ମାସର ପହେଲା ସୋମବାର। ସୋ ସମସ୍ତଙ୍କୁ ଶ୍ରାବଣ ମାସର ପହେଲା ସୋମବାରର ହାର୍ଦ୍ଦିକ ଶୁଭକାମନା। ଆଉ ପହେଲା ମୁଇଁ ଏବେ ଏଖା ମାନେ ଉଠଲି ଆରୁ ମୁହଁ ମୁହାଁ ବି କିଛି ନାଇଁ ଧୋଇବାର୍। ଆର୍ ପହେଲା ଏଟା ଗଛ୍ ଜଗାବାର୍ ଲାଗି ଯାଉଛେଁ। ଆମ ଗଛ୍ଟା ଆନିଛେଁ, ବହୁତ ଦିନ ହେଇଗଲାନ ଧରି ଜଗାମି ଏବେ। ଆମର୍ ବାରିକେ ନେଇକରି ଜଗାମି ଯାଉଛେଁ। ତ ଦେଖମା ଚାଲୁନ୍। ଆରୁ ଏଇଟା ଆମର୍ ଛୋଟା ରକଷ୍ଟାର କିଙ୍ଗ ବାବୁ ଯାଉଛେ। ତ ଚାଲୁନ୍ ଦେଖମା। ସୋ ଫାଇନାଲି ମୁଇଁ ଇଟା ପଲେଇ ଆସଲି ଆମର୍ ବେର୍‌କେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ ମୋର୍ ମାନେ ପଛଆଡ଼େ। ଆକ୍ଚୁଆଲି ଇଟା କପା ଜଗା ହେଇଛେ। କପା ଗଛ୍ ମାନେ ଭଲସେ ତ ନାଇଁ ଦିଶବାର୍, ଟିକେ ଟିକେ ଦିଶୁଛେ। ଏଟା କପା ଜଗା ହେଇଛେ ଆକ୍ଚୁଆଲି। ଏଟା ମାନେ ମୁଇଁ ମୁନଗା ଗଛ୍ ମାନେ ବି ଜଗେଇଥିଲି, ବହୁତ୍ ଜଗେଇଥିଲି, ବାକି ଗୁଟେ ଦିଟା ବଚିଛେ। ଏଟା ମାନେ ଗଛ୍ ଅଛେ ଆମର୍ ବେର୍ ଏନ୍ତା ଅଛେ ଏଟା। ଏଟାକି ଆମର୍ ବେର୍ ଭିତରେ ଫେର୍ ଅଛେ। ଏନେ ବି ବହୁତ୍ ଗଛ୍ ମାନେ ଅଛେ। ଆଉ ଗଛ୍ ମାନେ ଜଗା ହେଇଛେ, ବାକି ମୁଇଁ ଜଗେଇଛେଁ ଆର୍ ମୋର୍ ଭାଇ ବି ଜଗେଇଛେ। ଆରୁ ଏଟା ଆମର୍ ଭାଇଲିଟେ ଅଛେ, ଯୋଉ ବର୍ତ୍ତନ। ଆର୍ ଏଟା ମୁଇଁ ଫାଇନାଲି ତାର୍ ମାନେ ଚାଛି ପୁଛି କରି ତାର୍ ମାନେ ଏଇ ଗଛ୍, ଆମ୍ ଗଛ୍ ଜଗାବାର୍ ଲାଗି ଚାଛି କରି ରେଡି କରିଦେଇଛେଁ ଏଟା। ବାକି ବହୁତ ଦିନୁ ଆନିଥିଲି ଏଟା। ଏଟା ଆନିଥିଲି, ଆମ୍ ଗଛ୍ଟା ଆନିଥିଲି ଆମର ଚନାବାହାଲର ମେହେର, କାଣା କି, ମେହେର ମାନେ ଯେନ୍ ଚାରା କରସନ୍, ସେନୁ ଆନିଥିଲି। ଆରୁ ଏଟା ଫାଇନାଲି ମୁଇଁ ତାର୍ ମାନେ ଆମ୍ ଗଛ୍ ଆଉ ସେନେ କାଣା ଗାମାସିଂ କାଣା ବୋଲସନ୍, ସେଟା ଆନିକରି ଆଇଛେଁ। ଆରୁ ଏବେ ଖାଲ୍ କୁଡ଼ସି ପହେଲା। ଆକ୍ଚୁଆଲି ମୁଇଁ ଏକଲା ଅଛେଁ, ହେଥିର୍ ଲାଗି ପହେଲା ଖାଲ୍ କୁଡ଼ି ଦେଇଛେଁ, ତାର୍ ପରେ ଦେଖମା ଆଗ୍‌କେ। ସୋ ଫାଇନାଲି ଏଟା ମୁଇଁ ଖାଲ୍ କୁଡ଼ି ସାରିଛେଁ। ଦେଖୁନ୍, ଏଟା ଆମ୍ ଗଛ୍ ବି ରେଡି ଅଛେ। ଏଟା ଏତ୍କି ଆଣିଆ ଅଛେ ଖାଲ୍, ହେଇଯିବା 5-6 ଇଞ୍ଚ ଏନ୍ତା ହେବା। ଆରୁ ଗଛ୍ ତ ଏଡ଼ିକି ଅଛେ ଦେଖୁଛନ୍। ଆକ୍ଚୁଆଲି ଆଜି ଜଗାବାର ରିଜନ୍ ଏଟା ହେ ଯେ ଆଜି ହଉଛେ ଶ୍ରାବଣ ମାସର ପହେଲା ସୋମବାର। ଆଜି ହଉଛେ ଅଗଷ୍ଟ ମାସର 3 ତାରିଖ, 2026। ଆଉ ଆଜିର ଦିନଟା ମାନେ ଶ୍ରାବଣ ସୋମବାର ମାନେ ୟାଦଗାର ହେବା ବୋଲିକରି ଆଜି ମୁଇଁ ଗଛ୍‌କେ ଜଗଉଛେଁ। ଆଉ ଏଟା ଆସ୍ବା ବର୍ଷ କେଡ଼େ ହେଇଥିବା ନା କେନ୍ତା କାଣା ଦେଖମା। ଆଉ ଏଇ ଗଛ୍‌ଟା ହଉଛେ, ଏଟା ଗୁଟେ ବର୍ଷ ତାର୍ ମାନେ ଆମ୍ ବୋଲ୍ ଆସିଯିବା। ବାକି ଗୁଟେ ବର୍ଷ ସେଟା ଛିଡ଼ାବାର୍ ଲାଗି କହିଛନ୍। ଆଉ ସେଟା ନେକ୍ସଟ ବର୍ଷ ଆମ୍ ଆସ୍ବା ବୋଲିକରି କହିଛନ୍। ତ ସେ ହିସାବରେ ଦେଖମା କେନ୍ତା କାଣା ଯେ। ତ 1 ଇୟର୍ ପରେ ଫେର୍ ଇ ଭିଡ଼ିଓକେ ମୁଇଁ ସୁଟ୍ କରମି ଆର୍ ଦେଖାମି ଆପଣମାନକେ। ତ ଏବେ ମୁଇଁ ଏକଲା ଏକା ଅଛେଁ, ହେଥିର୍ ଲାଗି ଜଗେଇ ଦେସି ପହେଲା, ତାର୍ ପରେ ଆଗ୍‌କେ ଦେଖମା ଫେର୍। ତ ପହେଲା ଏଟା ସାର୍‌ଟେ ଆନିଛେ କାଣା ଗୁଟେ ଯେ, ମାନେ ଗାମାସିଂ କି ଫିରମେଟ୍ କାଣା ଜାଣେ। ଇତାର୍ ଦ୍ୱାରା ଯେନ୍ଟା କି ଗଛ୍‌କେ ତାର୍ ମାନେ ନିଆଁ ନି ଲାଗିପାରେ ନା, ଆର୍ ଗଛ୍‌କେ ଖରାପ ପ୍ରଭାବ କିଛି ନି ପଡ଼େ, ତ ହେଥିଲାଗି ଦଉଛେଁ ଏଟା। ଦେଖୁନ୍, କେଚୁଆ ଗୁଟେ କେନ୍ତା ମରି ଯାଉଛେ ଦେଖୁନ୍, କେଚୁଆ, ଏଟା ଗୁଟେ କେଚୁଆ ଗୁଟେ ଅଛେ, କେନ୍ତା ଛଟପଟ ହେଇଯାଉଛେ, ମରିଗଲା ବାର ଲାଗୁଛେ। ମୁସ୍କିଲ୍ ହେ। ତାରପରେ ଫେର୍ ଗଛ୍‌କେ ଖୋଲ୍ମା। ଏଟା କେଚୁଆଟା ଦେଖୁଛନ୍ କେନି, କେଚୁଆ କେନ୍ତା ଖେଲୁଛେ। ତ ଏବେ ଗଛ୍ ଖୋଲଛେଁ, ତାରପରେ ଦେଖମା ଆଗ୍‌କେ। ତ ଫାଇନାଲି ଗଛ୍ ଖୋଲି କରି ରେଡି ହେଇଗଲା ଏଟା। ଆରୁ କାଣା କହେମି, ଗଛ୍‌କେ ଟିକେ ସେଟିଂ କରି କରି ଜଗାମା, ଯେନ୍ଟା କି ଏକଲା ଲୋକ୍ ଥିଲେ ଆକ୍ଚୁଆଲି ଭିଡ଼ିଓ ସୁଟ୍ କରବାର୍ ଲାଗି ଟିକେ ସୁବିଧା ନାଇଁ ହୁଏ। ତ ହେଥିର୍ ଲାଗି ମୁଇଁ ପହେଲା ଏଟାକେ ଜଗେଇ ଦେସିଁ, ତାରପରେ କିଛି କହେମି ଆପଣମାନକେ, ଠିକ୍ ଅଛେ? କଣ୍ଟିନ୍ୟୁ ରହୁନ୍ ଭ୍ଲଗ୍ସଟା, ଦେଖମା ଆଗ୍‌କେ। ସୋ ଫାଇନାଲି ଏଟା ମୁଇଁ ଗଛ୍ ଜଗେଇ ସାରଲି ନା, ଆଉ ଏଟା ସାଇଡ୍ ସାଇଡ୍ କେ ତାର୍ ମାନେ ଏଟା କରିଦେଛେଁ, ମାନେ ଖାଲ୍ ଟାଇପ୍ ର, ଯେନ୍ତା କି ପାଏନ୍ ରହିପାରବା ଏନେ। ଆଉ ଇହାଦେ ପାଏନ୍ ଟିକେ ଆନି କରି ଦେବାର୍ ପଡ଼ବା। ତ ଏଟା ପହଲା କରି ମୁଇଁ ତାର୍ ମାନେ ଗଛ୍କେ ମାନେ କିଣି ଆନିକରି ଜଗେଇଛେଁ, ଯେନ୍ଟା କି ବହୁତ୍ ଦିନ ଭାବିଥିଲି, ଆମ୍ ଗଛ୍ଟେ ଜଗାମି ଜଗାମି ବୋଲିକରି। ତ ହେ ଏରିଆକେ ଟିକେ ଯାଇଥିଲି, କାମ୍ ଥିଲା ଯେ, ତ ହେଥିର୍ ଲାଗି ଆନି ପକାଲି। ଆରୁ ଆଜି ପହେଲା ସୋମବାର, ଯେନ୍ଟା କି ଶ୍ରାବଣ ମାସର ପହେଲା ସୋମବାର, ତ ହେଥିର୍ ଲାଗି ସବୁଦିନ୍ ଲାଗି ୟାଦ୍ ରହେବା ବୋଲିକରି ଆଜି ପହେଲା ସୋମବାର ଦିନ ଗଛ୍ଟା ଜଗେଇଛେଁ। ଆଉ ଆଶା କରୁଛେଁ ଭ୍ଲଗ୍ଟା ଆପଣଙ୍କୁ ବହୁତ ଭଲ୍ ଲାଗିପାରେ। ଆଉ ଭଲ୍ ଲାଗିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ ମତେ ଟିକେ ସପୋର୍ଟ କରବେ। ଆର୍ କାଣା କହେମି, ତ ତାର୍ ପୂର୍ବନୁ ଏଟାକେ ଟିକେ ପାଏନ୍ ଆନିକରି ଦେବାର୍ ପଡ଼ବା। ତ ପାଏନ୍ ଗୁଟେ ବାଲ୍ଟି ଆନସେ ଆଉ ଦେଖମା ଆଗକେ ଫେର୍। ସୋ ଫାଇନାଲି ମୁଇଁ ଏଟା ପାଏନ୍ ଗୁଟେ ବାଲ୍ଟି ବି ଆନିକରି ଆସିଲି, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ଏନେ ପାଏନ୍ ବାଲ୍ଟି ବି ଆନଲି ନା। ଆର୍ ଏବେ ଦେମି, ଆରୁ କିଛି ନି କହେ ଆଗକେ। ଏନ୍ତା ଏକା ଭଲ୍ ପାଇବାର, ପ୍ୟାର୍ ସପୋର୍ଟ ଦଉଥାନ୍ ସବୁବେଲେ। ଆଉ ଆଗକେ ଆଗକେ ମୋର୍ ନୂଆ ନୂଆ ମାନେ ଭ୍ଲଗ୍ସ ମାନେ କଣ୍ଟିନ୍ୟୁ କଣ୍ଟିନ୍ୟୁ ଆସ୍ବା, ହେନ୍ତା ଗ୍ୟାପ୍ ଦେଖି ଦେଖି କରି ଭଲ୍ ଭଲ୍ ଜିନିଷ୍ ମାନେ। ଆଉ କାଣା କହେମି, ସବୁବେଲେ ଆପଣମାନଙ୍କର ଭଲ୍ ପାଇବାର ଆଶୀର୍ବାଦ ସବୁବେଲେ ଥାଉ। ଜୁହାର, ଜୟ କୋଶଲ, ଜୟ ମା ସମଲେଇ, ଜୟ ଶ୍ରୀ ରାମ।